ବହୁତ ଗୁଡ଼ା କ୍ଲାଇଣ୍ଟର ମନ କ୍ୱେରି ରହେସି କି ଯେତେବେଲେ ବି ଆମେ ଘରଟା ବନଉଛୁଁ, ତ ତଲେ ଆମେ ଫିଲିଂ କାଣା କର୍ମା? ପ୍ଲିନ୍ଥ ଲେଭେଲର କାମ ସରଲା ପରେ ଆମେ ପ୍ଲିନ୍ଥରେ ଯାହା ବି ଫିଲିଂ କର୍ମା, ତ କାଣା ଫିଲିଂ କରବାର କଥା ହେ? ତ ଫିଲିଂ ଲାଗି ସବୁବେଲେ ଇନକେ ଯେନ୍ତା ଆପଣ ଦେଖିପାରୁଥିବେ, ମୁଇଁ ଯେନ୍ ସାଇଡ଼୍ରେ ଅଛେ, ଇନକେ ଡଷ୍ଟ ଫିଲିଂ କରାହେଇଛେ। ତ ଫିଲିଂ ଲାଗି ଆମେ ସବୁରୁ ପହଲା ପ୍ରିଫର ଦେସୁଁ ଡଷ୍ଟ। ଡଷ୍ଟଟା ଟିକେ ଏକ୍ସପେନ୍ସିଭ୍ ପଡ଼୍ସି, କିନ୍ତୁ ବହୁତ ଜଲ୍ଦି ସେଟଲ୍ ହେଇଯାଏସି ଆଉ ଜ୍ୟାଦା କମ୍ପାକ୍ସନ୍ରେ ମେହନତ କରବାକେ ନାଇଁ ପଡ଼େ। ସେକେଣ୍ଡ ଜିନିଷ୍ ହେଲା ବାଲି। ଯଦି ଡଷ୍ଟ ଆପଣ ଏକ୍ସପେନ୍ସିଭ୍ ପଡ଼ୁଛେ ବେଲେ ଆପଣ ବାଲି ସେ ଜାଗାରେ ଫିଲିଂ କରିପାରବେ। ବାଲିଟା ବି ଶୀଘ୍ର ସେଟଲ୍ ହେଇଯାଏସି ଆଉ ଆପଣଙ୍କର ପରେ ଫ୍ଲୋର୍ ଦବବାର୍କେ ହେନ୍ତା କିଛି ଚାନ୍ସ ନାଇଁ ରହେ, ପ୍ରପର୍ କମ୍ପାକ୍ସନ୍ ହେଇଯାଏସି ବର୍ଷା ପାଣିରେ। ତାପରେ ଯଦି ଆପଣଙ୍କର ତାରୁ ଯଦି ଆପଣ ଚିପ୍ ଅଲ୍ଟରନେଟିଭ୍ ଦେଖୁଛନ୍ ବେଲେ ଆପଣ ମୁରୁମ୍ ଫିଲ୍ କରବାର୍ କଥା ହେ। ମୁରୁମ୍ ଫିଲ୍ କଲେ ସେଟା ପଥରିଆ ଆଉ ମାଟି ମିକ୍ସ ରହିକରି ଥିସି, ତ ସେଟା ବି ଟିକେ ଟାଇମ୍ ନେସି, କିନ୍ତୁ ସେଟା ବି ଆପଣଙ୍କର ଓଭର the year ସେଟା ବି ଆପଣଙ୍କର ସେଟଲ୍ ହେଇଯାଏସି। ମୁରୁମ୍ଟା ବି ଟିକେ ସେଟଲ୍ ହେବାର୍ ଲାଗି ଟାଇମ୍ ଲାଗ୍ସି, କିନ୍ତୁ ସେଟଲ୍ ହେଇଯାଏସି। ଆଉ ଲାଷ୍ଟ ଯେନ୍ଟାକି ଆମେ ପ୍ରିଫର ନେଇ କରୁଁ, ସେଟା ହେଲା ମାଟି। ଆପଣ କେବେ ବି ଫିଲିଂ କଲା ଟାଇମ୍ରେ ମାଟି ଫିଲିଂ ନେଇ କରବେ। ମାଟି ଫିଲିଂ କଲେ ଆପଣଙ୍କର ପହଲା ଜିନିଷଟା ହେଲା ସେଟଲମେଣ୍ଟ ଲାଗି ବହୁତ ଟାଇମ୍ ନେସି ମାଟି। ତ ଆପଣଙ୍କର ଘର୍ କମ୍ପ୍ଲିଟ୍ ହେଲା ପରେ ବି ସେଟା ସେଟଲ୍ ହଉଥିସି ଏକା। ତ ଫ୍ଲୋର୍ ଆପଣଙ୍କର ଟାଇଲ୍ସରେ କ୍ରାକ୍ ଦବବାର ଚାନ୍ସ ବହୁତ ରହେସି। ଆଉ ଦ୍ୱିତୀୟ ଜିନିଷ ହେଲା, ମାଟି ଯଦି ଆପଣ ଫିଲିଂ କରୁଛନ୍ ବେଲେ ଦିମକର ଚାନ୍ସ ସଦାବେଲେ ରହେସି ଏକା। ଆପଣ ଯଦି ନୂଆ ଘରଟେ ତିଆରି କରୁଛନ୍ ଆଉ ଫିଲିଂ କରବାର ଅଛେ ବେଲେ ଆପଣ କାଣା ଫିଲିଂ କରୁଛନ୍, ଆମର କମେଣ୍ଟରେ ନିଶ୍ଚୟ ଜଣାହନ୍। ଭିଡ଼ିଓଟା ଯଦି ଆପଣଙ୍କୁ ଭଲ୍ ଲାଗଲା ବେଲେ ସେୟାର କରନ୍ ଆଉ ଚ୍ୟାନେଲଟାକେ ନିଶ୍ଚୟ ଫଲୋ। ଆଉ ଏନ୍ତା ଆମର ଲୋକାଲ୍ ଲାଙ୍ଗୁଏଜରେ ଭିଡ଼ିଓ ଦେଖବାର୍ ଲାଗି ହେଲେ ଚ୍ୟାନେଲଟାକେ ନିଶ୍ଚୟ ଫଲୋ କରନ୍। ଧନ୍ୟବାଦ।